ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମ ଚ୍ୟାନେଲ୍ କୁନି ସମ୍ବଲପୁରୀ ବ୍ଲଗ୍କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ କିନି ଆଜି ଦିନ ହଉଛେ ଶନିବାର, ଆଉ କିନି ଇହାଦେ ଟାଇମ୍ ହେଇଗଲାନ କେତେ, 2:35 ହଉଛେ। ତ ଇହାଦେ କିନି ମୋ ଦଦା ମାନେ ଆସବେ। କାଲି କିନି ଆସମା ବୋଲୁଥିଲା, ନି ଆସଲା ନା। କାଲି ଆନି ତାରଟା ପ୍ରୋଗ୍ରାମ ଥିଲା, ତ ସେଥିର୍ଲାଗି ସେ ନି ଆସି ପାରଲା। ତ ଆଜିକା ଆସୁଛନ୍, ନି ଆସବା, ନି ବାହାରବା କାଲି, ବାହାରବେ ଇହାଦେ। ତ ଆଜିକା ଆସବେ ମୋ ଦଦା ମାନେ। ଆଉ ଆପଣମାନେ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଭଲ୍ ଲାଗବା ବେଲେ ପ୍ଲିଜ୍ ଭିଡ଼ିଓ ଲାଇକ୍ କରବେ, ସେୟାର କରବେ। ମୋ ଚ୍ୟାନେଲ୍ରେ ଯେନ୍ ମାନେ ବି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ, ତାର ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ, ଯେ ମୁଇଁ ଯେନ୍ ବି ନୂଆ ଭିଡ଼ିଓ ଛାଡ଼ଲେ ଆପଣମାନଙ୍କର ନିକେ ପହଲା ନୋଟିଫିକେସନ୍ ପହଞ୍ଚିଯିବ, ଆପଣମାନେ ପହଲା ମୋର୍ ଭିଡ଼ିଓ ଦେଖିପାରବେ। କମେଣ୍ଟ କରବାଟା ବିଲକୁଲ ବି ନି ଭୁଲବେ। ତ ଚଲୁନ୍ ମାନେ, ଆପଣମାନେ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଇଟା ଦେଖୁନ୍, କାଣା କାଣା ପଠେଇ ଦେଇଛନ୍ ମୋର୍ ମା ଯେ। ଇଟା କିନି ମିଠା ଠୁକା ବାଲା। ଇଟା କିନି ପୁରା ରସ୍ ହେଇଥିଲା ଏଟା। ଆଉ ଏଟା ଲାଉଟେ ଦେଖୁନ୍, ଏଟା କିନି ମୋର୍ ବଡ଼୍ ମା ଦେଇଛନ୍। ଆଉ ଏଟା ଦେଖୁନ୍, ଝୁରି ଦେଇଛନ୍ ଏଟା ମୋର୍ ମା, ଶୁଖାଟା, ବୋଇଲେ ଶୁଖେଇ ଦେଇଥିଲେ। ଆଉ ହେଟା ଅଙ୍ଗୁର। ଆଉ ଏଟା ଦେଖୁନ୍ ପାତଲ ଘଣ୍ଟା। ଆଉ ଏଟା ସେଓ। ତ ସବୁ ଏଟା ତୁନସା ବି ପଠେଇ ଦେଇଛନ୍, ଆଉ ଫଲ୍ ମୂଲ୍ ଏଟା ସବୁ। ଆଉ ଏଟା ଦେଖୁନ୍ ହେଲୁଆ। ଏଟା ମିଠା ରସ୍ ଲାଗିଥିଲା, ଦେଖୁନ୍ ପୁରା ମୁହଁ ବି ଚକ୍ ଚକ୍ କରୁଛେ। ଆଉ ଏଟା ସାବୁନ୍ ଆଉ ଫେୟାର୍ ଆଣ୍ଡ ଲଭଲି। ତ ଏଟା ସବୁ ଦେଖୁନ୍, ମୁଇଁ ପଲଙ୍କ ଖଟେନ ପେନ୍ ଦେଇଛେଁ। ଆଉ ଏଠି ବି ଅଛି ଏଟା, ଆଉ ଏଟା ଚୁରା ଅଛି। ଦେଖୁନ୍ ଏଟା ଚୁରା। ଆଉ ଇଆଡ଼େ ଏଟା ମୁଇଁ ବାହାର କରିଛେଁ ତାଲି। ବେଗନ ଅଛେ, ମାୟା ଅଛେ, ଆଉ ଏଟା ଅଲୁଆ ଚଉଲ୍ ଏ। ସିଆଡ଼େ ପଡ଼ିଗଲା, ହେନ ରଖୁଥିନି। ଆଉ ଏଟା ଦେଖୁନ୍ ଅଲୁଆ ଚଉଲ୍। ଯେଭେ ଆଇଲେ ବି ମତେ ଆଗନି ମୋର୍ ଏନ୍ତା ସବୁବେଲେ ତୁନ୍ ଶାଗ୍ ପଠେଇ ଦେସନ୍, ଯିଏ ଆସଲେ ବି। ତ ଏଇଟା ଦେଖୁନ୍ ମାୟା ଅଛେ, ଏଥି ବଘଲ୍ ଗୁଟେ ପୁରା ବିଦରି ଯାଇଛେ ଦେଖୁନ୍ ପାଚି କରି। ମୋର୍ ମା କିନି ହେଟା କଞ୍ଚା ବଘଲ୍ ଦେଇଥିଲେ, ବାକି କିନି ପାଚି କରି ବିଦରି ଯାଇଛେ, ତ କାଁ କର୍ମା, ସେଟାକେ ନି ଖେଇ ହେଲା, ଫିକିଦେନି ପୁରା। ଆଉ ଏଇଟା ବେଗନ୍ ଅଛେ, ମାୟା ଅଛେ, ପୁରା ବହୁତ୍ ଟେ ପାଚଲାଟା କଞ୍ଚାଟା ଅଛେ। ଆଉ ସେଥର ଯେନ୍ କିନି ଆନିଥିଲି ମୁଇଁ, ବଘଲ୍ ସବୁ ବିଦରି ଯାଇଥିଲା ବୋଇଲେ କିନି ଟିକେ ସେନ୍ତା ନି ହେଇଯାଏସି କେଁ, କୁଇଲା ଟାଇପ୍ର ହେନ୍ତା ହେଇଯାଇଥିଲା। ତ କେଁ କର୍ମା, ସେ ମାୟା ଅଛେ ତାଲି ନି ଫିକି। ଆଉ ଏଇଟା ଏତେ ମାୟା, ଆଉ ଏଇଟା ବେଗନ୍, ଆଉ ଏଇଟା ଯେନ୍ ବିଦରି ଯାଇଥିଲା ବଘଲ୍ ଯେ, ସେଟାକେ ମୁଗଫଲି ଭିଜି ଯାଇଥିଲା, ତ ସେଟାକେ ମୁଇଁ ଅଲଗେଇ ଦେଇଛେଁ। ଆଉ ମୁଗଫଲି କିନି ଏଥର କିନି ଆମରଟା ବହୁତ ପୁରା କେତେ ନି କେତେ ପୁରା କମ୍ ହେଲା। ତ ଏଇଟା ଆମକୁ ନେଇ ଯିବ ବୋଲୁଥିଲେ ମୋର୍ ମା ସେଦିନ, ବାକି ନେଇ ଆନି ନି ହେଲା ବୋଇଲେ କିନି ସେଥିଲାଗି ଆମେ ନି ଆନିନ। ମୋ ଦଦା ଗଲେ ପଠେଇଦେବ ନା ବୋଲିକି କହେଲେ। ଆଉ ଇଟା ଇହାଦେ ରଖିଦେମି ନା, ସବୁକେ ପେହେଁରେଇ ଦେଇଛେଁ ଇହାଦେ। ଦେଖୁନ୍ କେନ୍ତା ପେହେଁରେଇଛେଁ ଯେ ସବୁଆଡ଼େ। ଆଉ ଇଟା ଦେଖୁନ୍, ମୋରଟା ଚିକେନ୍ ବି ରାନ୍ଧି ଦଉଛେଁ ନା ଇହାଦେ। ତ ସବୁ ରନ୍ଧା ବଢ଼ା ମୋରଟା ସରଲାନ, ଖାଲି ଚିକେନ୍ ବାକି ଥିଲା। ତ ଚିକେନ୍କେ ବି ମୁଇଁ ଇହାଦେ ରାନ୍ଧି ଦଉଛେଁ, ବୋଇଲେ ଲେଟ୍ କେ ଆନଲେ ତ ହେଥିର୍ ଲାଗି। ଲେଟ୍ ବୋଇଲେ ବେଶୀ ଲେଟ୍ ନି ହେଇଥାଇ ତାଲି, ମୁଇଁ ରାନ୍ଧି ରୁନ୍ଧା ସାରିଥିଲି ନା, ଆଉ ଆନଲେ ତ ହେଥିର୍ ଲାଗି। ତ ଏଇଟାକେ ବି ମୁଇଁ ରାନ୍ଧି ଦଉଛେଁ। ଦେଖୁନ୍ ପୁରା ମସ୍ତ କିନି କଷି ହେଇଗଲାନ। ମୋ ଦଦା ମାନେ କିନି ତିନି ଜଣ ଆସିଥିଲେ, ମୋ ଦଦା ଆଉ କିନି ମୋର୍ ଭାଇ, ଆଉ ଗୁଟେ ଘରର୍ ମୋର୍ ଭାଇ, ତାହାକେ ଭାଇ ବୋଲସି, ଆକାଶ ତାର୍ ନାଁ। ତ ତିନି ଜଣ ଆସିଥିଲେ ଆଉ ଦୁଇ ଜଣ ପଲାଲେ, ମୋ ଦଦା ଆଉ ଆକାଶ କରି ଗଲେ, ଆଉ ମୋର୍ ଭାଇ ରହେଲା। ତ ଏଇଟା ଝୋଲ୍ କରିଦେଇଛେଁ। ତୋତେ ମାରବି। ହାଇ କର। ହାଇ। ହାଇ କରନି ତ? କେନେ ନା? ଆଉ ଇଟା ଦେଖୁନ୍, ମୋର୍ ଭାଞ୍ଜି ଘରକେ ଆସ୍ତା, ଭାଞ୍ଜି ଘରକେ କିନି କୁନୁ ଆସିଥିଲେ, ତାକର୍ ମାଉସୀ ଘରେ, ତାକର୍ ବାବୁ ହେଟା ଦେଖୁନ୍। ଆଉ ସେ ନାନୀ ବି ଆସିଥିଲେ, ନାନୀ କିନି ପଲାଲେ। ଚାଉଲ୍ ଲଗାମି, ଅନ୍ଧାନ୍ ଦେଇ ଦେଇଛେଁ ବୋଲିକରି ଗଲେ। ଏଟା ବୁଲି ଆସଛନ୍ ଆମର୍ ଘରକେ ଦେଖୁନ୍, ବହୁତ ହି ବଢ଼ିଆ ଲାଗ୍ସି କୁନୁ ଏକମ୍ ଆସ୍ଲେ। ଆଉ ଆମର୍ ଇନ ନାମ୍ ବି ହଉଛେ ପହରି ବୋଇଲେ କିନି ସେଟା ବି ଦେଖିଲେ। ଆଉ ଆଜି ନ ଏଟା ଗଲେ। ମୋର୍ ଭିଡ଼ିଓଟେ ଛୋଟ୍ଟେ ନ ଥିଲା। ଯଦି ଭିଡ଼ିଓଟା ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଭିଡ଼ିଓ ଲାଇକ୍ କରବେ, ସେୟାର କରବେ। ଆଉ ଆପଣମାନେ ଦେଖୁଥିବେ ମୋର୍ ଭିଡ଼ିଓ କିନି କେତେ ନି କେତେ ପୁରା ଛୋଟ୍ ହଉଛେ ବୋଇଲେ କିନି ମୁଇଁ କେତେବେଲେ ବି ଭିଡ଼ିଓ ଲଙ୍ଗଟା ବନେଇ ନି ପାରବା। ଆଉ କିନି ମୁଇଁ ଏଡ଼ିଟ୍ ଫିଡ଼ିଟ୍ ବି କିଛି କରି ନି ହେବା, ତ ହେଥିର୍ ଲାଗି। ଆଉ ଭିଡ଼ିଓ ନି ହେଲେ ଅଛେ, ମୁଇଁ ଦେମି ଆପଣମାନଙ୍କୁ। ତ ଭିଡିଓ କେନ୍ତା ଲାଗଲା କମେଣ୍ଟ କରିବେ, ସେୟାର ବତାବେ। ତ ଏଇନା ମୁଇଁ ରହିଲି, ଫେର୍ ଗୁଟେ ଆପଣଙ୍କର ଲାଗି ନେଇକରି ଆସବି ନୂଆ ଭିଡିଓଟେ। ସେତେବେଲେ ତକ୍ ରହୁଛେ, ବାଏ ବାଏ, thank you all, ଜୟ ମା ସମଲେଇ।